ମାନେ ଫେର୍ ଥରେ ମୁଇଁ ଆସିଗଲି ମୋର୍ ଚ୍ୟାନେଲ୍କେ। ଦେଖୁନ୍, ଆଜିର୍ ଗୁଟେ ଆମେ ନୂଆ ପିଠା ନେଇକରି ଆସିଛୁଁ। ଅରୁଆ ଚାଉଲ୍କେ ଦେଖୁନ୍, ମୁଇଁ ବୁତରେଇ ନେଇଛେଁ। ଅରୁଆ ଚଉଲ୍ ସାଙ୍ଗେ କାଣା କାଣା ମିଶାମା ଯେ ସେ ପିଠା ବାଟମା ଯେ ଦେଖୁନ୍, ଦେଖାମି ଆପଣମାନକେ। ଦେଖୁନ୍, ମୁଇଁ ଇଟା ନଡ଼ିଆ ଟିକେ କାଟି କରି ରଖିଛେଁ ଛୋଟ୍ ଛୋଟ୍ କରି। ଆଉ ତାପରେ ଆଉ ଗୁଟେ ଗିନାରେ ମୁଇଁ ଭାତ୍ ଟିକେ ବି ରଖିଛେଁ। ଇ ସବୁକେ ଆମେ ମିକ୍ସ କରି ଗ୍ରାଇଣ୍ଡର କର୍ମା। ଦେଖୁନ୍, ଗ୍ରାଇଣ୍ଡର ଇଟା ରଖଲି, ମିକ୍ସର ଦେଖୁନ୍ ରଖଲି। ତାପରେ ଆମେ ଏଥିରେ କାଣା କାଣା ମିଶାମା ଦେଖୁନ୍, ଅରୁଆ ଚଉଲ୍ ମିଶାମା, ଦୁଇ ଚାରି ମୁଠା ଏଥିରେ ଦେଇନେମା। ଆଉ ତାପରେ ଆମେ ଭାତ୍ ଟିକେ ବି ଦେଇନେମା, 2 ଚାମୁଚ ଆଡ଼େ ଦେଇନେବେ ଭାତ୍, 2-3 ଚାମୁଚ। ଆଉ ନଡ଼ିଆ ବି ହେଇଥିରେ ଟିକେ ବାଇ ପକେଇନେବେ। ନଡ଼ିଆ ଟିକେ ତ ଏନ୍ତା ଛୋଟ୍ ଛୋଟ୍ କାଟିଥିବେ, ବେଶୀ ବଡ଼୍ ନାଇଁ ରଖବେ। ନଡ଼ିଆ ଟିକେ ଦେଖୁନ୍ ଏଥିରେ ପକେଇନେଲି, ଆଉ ପାଏନ୍ ଟିକେ ଦେଇ ନଉଛେଁ। ପାଏନ୍ ଦେଇ ନେଇ କରି ଆମେ ଏଟାକେ ତାରପରେ ଟିକେ ରଖମା, ଆଉ ତାପରେ ଗ୍ରାଇଣ୍ଡର କର୍ମା। ଆଉ ଏଟା ଯେନ୍ ଗ୍ରାଇଣ୍ଡର କର୍ମା, ଆମେ ସନ୍ଧ୍ୟାରେ ଗ୍ରାଇଣ୍ଡର କର୍ମା, ଆଉ ରାତି ଯାକ ଏଟା ଫ୍ରିଜରେ ହଉ କି ବାହାରେ ଏନ୍ତା ରଖି ନେଇଥିମା। ଗ୍ରାଇଣ୍ଡର କରି ସାରଲା ପରେ ଗୁଟେ ରାଏତ୍ ରଖିନେବେ ଏଟାକେ, ଆଉ ତାପରେ ଏଟାକେ ପିଠା ବନାବେ। ଦେଖୁନ୍, ମୁଇଁ ବାଟିଥିଲି, ହେଇଗଲା ଆମର୍ ଇଟା, ପିଠା ବଟା ହେଇଗଲା। ମୁଇଁ ରଖି ନେଇଥିଲି ଫ୍ରିଜରେ, ଆଉ ଏଟା ବାହାର କରିଛେଁ ଏବେ। ଦେଖୁନ୍, ତାପରେ ଏଥିରେ କାଣା କାଣା ମିଶାମା ଯେ ଦେଖୁନ୍, ଆପଣମାନକେ ମୁଇଁ ଦେଖଉଛେଁ। ଏଥିରେ ଆମେ ମିଶାମା, ନୁନ୍ ଟିକେ ମିଶାମା। ନୁନ୍ ମାନେ ଯିଏ ଯେତେ ଖାଏବେ, ଟେଷ୍ଟ ଅନୁସାରେ ମିଶାବେ। 1 ଚାମଚ ନୁନ୍ ଏଥିରେ ପକାସି। ଦେଖୁନ୍, 1 ଚାମଚ ପକେଇନେଲି। ଆଉ ତାପରେ ଏଥିରେ ଚିନି ଟିକେ ପକାମା। ବେଶୀ ଚିନି ନାଇଁ ପକାବେ, ବେଶୀ ଯଦି ଚିନି ପକାବେ ବୋଲେ ବେଶୀ ମିଠା ଲାଗିଯିବା, ହେଲା। ଆଉ ତାପରେ ଇନୋ ଗୁଟେ ବି ପକେଇନେବେ। ଇନୋ ଗୁଟେ ପକାଲେ ଏଥିରେ ଇ ଚକେଲ୍ ପୁରା ସଫ୍ଟ ହେସି ଆଉ ବେଶୀ ଟେଷ୍ଟ ଲାଗ୍ସି। ତାପରେ ଇଟା ଦେଖୁନ୍, ମୁଇଁ ମିଶେଇ ନେଲି, ନୁନ୍, ଚିନି, ଇନୋ ପକେଇ କରି ମିଶେଇ ନେଲି। ଦେଖୁନ୍, ଭଲ୍ କରି ମିଶାବେ ଟିକେ। ଚିନି ଯେନ୍ତା ଭଲ୍ କରି ମିଶବା। ଦେଖୁନ୍, ଇଟା ତାବା ମୁଇଁ ବସେଇ ନେଇଛେଁ, ତାବାରେ ତେଲ୍ ଦେଇନେଲି, ଗରମ ହେଇଗଲା ମୋର୍ ତାବା। ତେଲ୍ ସବୁଆଡ଼େ ବୁଲେଇ ନେବେ। ତେଲ୍ ବୁଲେଇ ନେଲି ସବୁଆଡ଼େ ଦେଖୁନ୍। ଆଉ ତାପରେ ଯେନ୍ ବାଟି କରି ରଖିଛେଁ ସେ ସବୁ ଗୁଲେଇ କରି ସେଇ ସବୁକେ ଏଥିରେ ମୁଇଁ ପକେଇ ନେମି। ଦେଖୁନ୍, ଡୁଆ ଥିନ୍ ଦେବେ, ଗୁଟେ ଡୁଆ ଦେବେ, ଆଉ ଏଟାକେ ଡୁଆ ନେ ବୁଲାବେ, ହେନ୍ତା ଛାଡ଼ି ନେବେ ଆଉ ଢକନ୍କେ ଢାପି ନେବେ। ଢକନ୍କେ ଢାପି ନେଇଥିଲି। ଦେଖୁନ୍, ହେଲା କେଁ ଇହାଦେ ଦେଖମା ଆମର୍ ଚକେଲ୍। ଦେଖୁନ୍, ଆମର୍ ଚକେଲ୍ ହେଇଯାଇଛେ। ଇ ଚକେଲ୍କେ ଫେର୍ ନେ ଲେଟାବେ, ଯେନ୍ତା ବସେଇଛନ୍ ହେନ୍ତା ହିଁ ପ୍ଲେଟ୍ରେ କି ଥାଲିରେ ରଖବେ। ଦେଖୁନ୍, ମୋର୍ ପିଠା ହେଇଗଲା, କେନ୍ତା ହେଇଛେ ଦେଖୁନ୍ ମୋର୍ ପିଠା। ତାପରେ ପିଠାରେ ଆମେ କାଣା ଖାଏମା ଯେ ସେଟା ଇହାଦେ ଦେଖୁଛେଁ। ଦେଖୁନ୍, ଆଲୁ ମୁଇଁ ଦୁଇ ଚାରିଟା ସିଝେଇ ନେଇଥିଲି, ଆଲୁ ଝୋଲ୍ ବନାମା, ସିଝେଇ ନେଇଥିଲି। ତାପରେ କଞ୍ଚା ମିର୍ଚା ଦୁଇଟା କାଟି ନେଇଛେଁ। ଦେଖୁନ୍, ପୁଏଲ୍ ଟିକେ କାଟିଛେଁ, ପାତଲଘଣ୍ଟା ଟିକେ କାଟି ନେଇଛେଁ, ଆଉ ଏଇଟା ରଖିଛେଁ। ଏବେ ଦେଖୁନ୍, କଢ଼େଇକେ ବସେଇ ନେଇଛେଁ। କଢ଼େଇ ମୋର୍ ଗରମ ହେଇଗଲାନ। ତାପରେ କଢ଼େଇଥିରେ ମୁଇଁ ଏଇଟା ତେଲ୍କେ ପକଉଛେଁ। ଦେଖୁନ୍, ତେଲ୍କେ ମିନିଟେ 2 ମିନିଟ୍ ଛାଡ଼ି ନେମା ଗରମ ହେବାର୍ ଲାଗି। ଗରମ ହେଇଗଲା, ସୁର୍ଷୋ ଫୁଟଣ ପକେଇନେଲି ଦେଖୁନ୍। ତାପରେ ଉଏଲ୍ ଆଉ ମିର୍ଚାକେ ପକେଇନେଲି ଆଉ ଟିକେ ଭାଜି ନଉଛେଁ। ଟିକେ ଭାଜି ନେମା ଲାଲ୍ ହେବାର୍ ତକ୍, ଆମେ ଯେନ୍ ଆଲୁ ଝୋଲ୍ ବନାମା ଏଥିରେ ଖାଏବାର୍ ଲାଗି। ଦେଖୁନ୍, ଏତେ ଭାଜି ନେଲି ଉଏଲ୍କେ ଭଲ୍ କରି, ପୁରା ତେଲ୍ ଥିନ୍ ମିଶେଇ ନେବେ। ତାପରେ ପାତଲଘଣ୍ଟାକେ ଦେଇ ନଉଛେଁ ଦେଖୁନ୍। ଆଉ ତାପରେ ଭଲ୍ କରି ଭାଜ୍ମା ଏଟାକେ। ଉଏଲ୍ କଞ୍ଚା ମିର୍ଚା ସାଙ୍ଗେ ଯେନ୍ତା ଭାଜି ହେବା, ଭାଜି ହଉଛେ ଦେଖୁନ୍। ତାପରେ ଆମେ ଏଟା ପାତଲଘଣ୍ଟା ବିଲବା ବୋଲିକରି ଟିକେ ନୁନ୍ ପକାମା ଏଥିରେ। ନୁନ୍ ଟିକେ ପକେଇ ନେଇକରି ଢାପି ନେଲେ ପାତଲଘଣ୍ଟା ଭଲ୍ କରି ବିଲି ଯାଏସି। ତାପରେ ନୁନ୍ ପକେଇଛେଁ ଦେଖୁନ୍, ଏଟାକେ ଭାଜି ନେମି ଇହାଦେ ଭଲ୍ କରି ଟିକେ। ସବୁ ପୁରା ଯେନ୍ତା ମିକ୍ସ ହେଇଯିବା, ସବୁଆଡ଼େ ଭେଦବା ଯେନ୍ତା ନୁନ୍। ଏ ଦେଖୁନ୍, ମୁଇଁ ଭାଜୁଛେଁ। ତାପରେ ଟିକେ ଏଟା ଢାପି ନେଲି, ହେଲା। ଆଲୁକେ ଯେନ୍ ସିଝାଲାଟା ରଖିଥିଲି, ଟିକେ ଚିଟକି ନେଲି ଭଲ୍ କରି, ଚିଟକି ନେଲେ ଆଲୁ ଝୋଲ୍ ଭଲ୍ ହେସି। ତାପରେ ସେ ପାତଲଘଣ୍ଟାକେ ଦେଖଲା, ଏଟା ପାତଲଘଣ୍ଟା ଆମର୍ ବିଲି ଯାଇଛେ ଦେଖୁନ୍। ପାତଲଘଣ୍ଟା ଆମର୍ ବିଲି ଯାଇଛେ ଦେଖୁନ୍, ଭଲ୍ କରି ବିଲି ଯାଇଛେ ପୁରା। ତାପରେ ଏଥିରେ ଆମେ ପକାମା ପାଉଡର ମାନେ, ଟିକେ ହଲ୍ଦି ପାଉଡର ଟିକେ ପକେଇ ନେଲି ଦେଖୁନ୍। ତାପରେ ଆମେ ଧନିଆ ପାଉଡର ବି ଟିକେ ପକେଇ ନେମା। ବେଶୀ ମସଲା ଲଗା ଜିନିଷ୍ ନାଇଁ କରବେ। ତାପରେ ଏଥିରେ ଆମେ ମିର୍ଚା ପାଉଡର ବି ଟିକେ ଭାଇ ପକେଇ ନେମା। ସ୍ୱାଦ୍ ଲାଗ୍ବା, ଟେଷ୍ଟ ଲାଗ୍ବା, ଟିକେ ଚଟପଟ ଲାଗ୍ବା। ହେଲେ ମିର୍ଚା ପାଉଡର ଟିକେ ପକେଇ ନେଲି ଦେଖୁନ୍। ତାପରେ ଏଟାକେ ମିଶେଇ ନେମା। ଦେଖୁନ୍, ଆମର୍ ମସଲା କଷି ହେଇଯାଇଛେ। ଟିକେ ବାଗି ଗରମ ପାଏନ୍ ପକେଇ ନେମା ହେଥିରେ। ଗରମ ପାଏନ୍ ହିଁ ଆଲୁ ଭର୍ତ୍ତାରେ ଦେବେ, ଆଲୁ ଝୋଲ୍ରେ ଦେବେ। ବଏଲେ ଆମର୍ ଝୋଲ୍ କାଣା ହେସି, ମୁଟା ହେସି। ଦେଖୁନ୍, ମସଲା କେନ୍ତା କଷି ହେଲା ଆମର୍, କେନ୍ତା ଦିଶୁଛେ ଦେଖୁନ୍। ମସଲା ପୁରା କଷି ହେଲା। ତାପରେ ଯେନ୍ ଆଲୁକେ ଚିଟକି କରି ଆମେ ରଖିଥିଲା, ସେ ଆଲୁକେ ସେଇଥିରେ ପକେଇ ନେମା। ଦେଖୁନ୍, ସବୁ ଆଲୁ ସେଥିରେ ପକେଇନେମା। ଆଉ ଫେର୍ ଇଟାକେ ଆମେ ଭଲ୍ କରି ମିଶାମା ମସଲା ସାଙ୍ଗେ। ଭଲ୍ କରି ପୁରା ମିଶେଇ ନେବେ, ଯେନ୍ତା ମସଲା ଆଲୁର୍ ସବୁ ଆଡ଼େ ଯେନ୍ତା ଲାଗ୍ବା, ମିଶେଇ ନେବେ। ଦେଖୁନ୍, ମୁଇଁ ମିଶେଇ ନେଲି ଭଲ୍ କରି। ତାପରେ ସେ ଗରମ ପାଏନ୍ ଯେନ୍ ରଖିଥିଲି, ଗରମ ପାଏନ୍ ଏଥିରେ ଦେଇ ନଉଛେଁ। ଦେଖୁନ୍, ଗରମ ପାଏନ୍ ଦେଇନି କରି ଏଟା ମିଶେଇ ନଉଛେଁ। ଗରମ ପାଏନ୍ ଦେଲେ ଆମର୍ ଝୋଲ୍ଟା ପୁରା ମୋଟା ହେସି। ଆଉ ସେଇ ଚକେଲ୍ରେ ଖାଇଲେ ବେଶୀ ଟେଷ୍ଟ ଲାଗ୍ସି। ଦେଖୁନ୍, ମୋର୍ ସେଟା ଆଲୁ ଝୋଲ୍ ହେଇଗଲା, ଚକେଲ୍ ପିଠା ବି ହେଇଗଲା। ଦେଖୁନ୍, କେନ୍ତା ଦିଶୁଛେ ମୋର୍ ଚକେଲ୍ ପିଠା ଆଲୁ ଝୋଲ୍। ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ମୁଇଁ ନୂଆ ନୂଆ ଜିନିଷ୍ ନେଇକରି ଏନ୍ତା ଆପଣମାନକର୍ ପାଖ୍କେ ଥରେ ଲେଖା ଆସୁଥିମି।